ସ୍ୱାଗତ ହେ ନୂଆ ଭିଡିଓ ଥି। ଆପଣମାନେ ସବେ କେନ୍ତା ଅଛନ୍? ଆଶା କରୁଛେ ଆପଣ ସବେ ଭଲ୍ ଥିବେ। ଆଜ୍ ଇ ଭିଡିଓ ଥି ଆମେ ଜାନବାର ଚେଷ୍ଟା କର୍ମା ଯେ କେନ୍ସି ବି କାମ କରବାର ଆଗରୁ ଆମକେ କହେସନ୍ ଯେ ଭାବି ଚିନ୍ତି ବିଚାର କର, ଲେକିନ୍ ସେ ଭାବି ବିଚାର କାମ କର, କାଣା ଭାବବାର୍ କହେସନ୍। ତ ଚଲୁନ୍, ଆଜ୍ ଇ ଭିଡିଓ ଥି ବତାବାର ଚେଷ୍ଟା କର୍ମି କାଣା ଭାବବେ, ମାନେ କାଣା ଭାବବେ, ବୁଝୁଛନ୍ ତ? ତ ଯାଉନ୍ ଚେଷ୍ଟା କର୍ମା। କେନ୍ସି ବି କାମ କରବାର ଆଗରୁ ଭାବବେ ଯେ କେନ୍ ଜାଗା ଥି ହଉଛେ, କେନ୍ ପରିସ୍ଥିତି ଥି ହଉଛେ, ଆଉ ତାକେ କିଏ କରବେ, କେତେ ଖର୍ଚ୍ଚା ଅଛେ, ମୋର୍ ଫାଇଦା କାଣା ଅଛେ ସେ କାମ କରଲେ, ଆଉ ମୋର୍ କେତେ କ୍ଷମତା ଅଛେ। ଇ ଚାର୍ ପାଞ୍ଚଟା ଜିନିଷ୍ ଭାବବେ ବେଲେ ସେ କାମକେ କରିପାରବେ। କେନ୍ତା? ଉଦାହରଣ ସ୍ୱରୂପ, ଗୁଟେ ବାଉଁଶ କାଟବାର ଅଛେ ବେଲେ ତାର୍ ଜାଗା କେନ୍ତା ଜାଗା ଅଛେ, ଇ ରୋଡ ଅଛେ, ସେଠି ଘର ଅଛେ, ଏଠି ଘର ଅଛେ, ସେଠି ରୋଡ ଅଛେ, ତାର୍ ଅଛେ, ଇ ଖାଲି ମାନେ ଲାଟ୍ରିନ୍ ବାଥରୁମ୍ ସବୁ ଅଛେ ବେଲେ ସେଇଟା କେନ୍ତା କରବେ? ସେ ଯଦି କାଟଲେ, ଆପଣ ଯଦି ପଇସା ଲଗେଇକି ସେଠି କାଟଲେ, ନିଜ ଫାଇଦା ଲାଗି କାଟବେ କି ସେମାନଙ୍କର ଘର ଯେନ୍ ଅଛେ, ସେମାନଙ୍କର ଘରକେ ଲାଗିକରି ବାଉଁଶ ନି ହଉ କି ଆମ ଘର କାନ୍ଥିକେ ନି ଫୁଟୁ, ଇଟା ଆମେ ଭାବି କରବେ। ଯଦି ଭାବି ଚିନ୍ତି କରି କରଲେ, ବେଲେ ସେ ଖାଲି ସେମାନଙ୍କର ଯଦି ଘର ଯଦି କାଟଲେ ବେଲେ ଟିକେ ଘିଚବେ, ବେଲେ ଆଜବେଷ୍ଟର ଉପରେ ଖପର ଅଛେ, ଖପର ଟିକେ ଖସରି ଯିବା, ବେଲେ ଯଦି ସେମାନେ ଲୋକମାନେ କହେବେ, ବେଲେ ସେ କାମକେ ଆପଣ ଅଟକେଇ ଦେବେ। ବେଲେ ସେ ପରିସ୍ଥିତି କେନ୍ତା କରବେ? ଆପଣ ନି ଭାବବେ କି ଥାଉ, ଯାଉ, ଯଦି ସେଟା ପଲେ ସେ କାମ କରବା, ଯଦି ସେଟା ପଲେ ସେ କାମ କରବା, ବେଲେ ଯେତେବେଲେ ତାର ଅସୁବିଧା ହେବା, ଯେତେବେଲେ ତାର ଅସୁବିଧା ହେବା, ସେ ଇ ଲୋକକେ କହେବା, ବେଲେ ସେ କାମଟା କିଏ କିଏ କରୁଛନ୍ ତାକେ ଡାକି ଆନମା, ଯେ ଏକ୍ସପର୍ଟ ତାକେ ଡାକି ଆନମା, କେନ୍ ଜାଗା ଅଛେ ସେ ପରିସ୍ଥିତି ଦେଖମା କେନ୍ତା ଅଛେ, ସେଟାକେ ସଲ୍ଭ କରିକି ସେ କାମ କରାଯିବା। ସେ ଦୁଇଟା ମିଶିକି ଯଦି ଖର୍ଚ୍ଚା ଯଦି ବେଶୀ ହଉଛେ, ସେ ଦୁଇଟା ମିଶିକିରି କାମ କରଲେ ମୋର୍ କ୍ଷମତା କେତେ, ସେ କ୍ଷମତା କେତେ, ଭାବି ଚିନ୍ତି କରି ଦୁଇ ଲୋକ ମିଶିକିରି କାମ କଲେ ସୁରୁଖୁରୁ ହେଇଯିବା, ସେ କୋଅପରେଟ କଲେ ସୁରୁଖୁରୁ। ଧରି ସେ କାମ କରଲା, ସେ ବି କଟାଲେ ବି ତ ସେ ତାର ଖପରେ ବାଜବା, ସେଟା ବି ତାକେ ବୁଝବା କଥା। ବେଲେ ହେନ୍ତା ପରିସ୍ଥିତି କେନ୍ତା କରବେ? ହେନ୍ତା ପରିସ୍ଥିତି କେନ୍ତା କରବେ କି ଆପଣ କୋଅପରେଟ କରବେ, ସେ ବି କୋଅପରେଟ କରବା। ସେ ପରିସ୍ଥିତିକେ ଜାନିକରି କାମ କରବେ। ଯେନ୍ ଲୋକମାନେ ଆସବେ କାମ କରିକେ, ସେ ଲୋକମାନେ ବି ସେ ପରିସ୍ଥିତି କରବେ। କାଏଁ ଯଦି ସେ ଫାଲି ପକାଲେ ରୋଡ ଅଛେ, ତାର ଅଛେ, ତାର ପଡଲେ ଅସୁବିଧା ହେ, ରୋଡ ଥି ପଡଲେ ରୋଡ ଜାମ ହେଇଯିବା। ଇ ଫାଲି କଲେ କୁଆଁ ଅଛେ, ବାଉଣ୍ଡ୍ରି ଅଛେ, ଲାଟ୍ରିନ୍ ବାଥରୁମ୍ ଅଛେ। ବେଲେ ଯେ କାମ କରୁଛେ, ସେ ତାର ଦିମାଗ ଲଗାବା ଯେ କେନ୍ତା କରି ସୁରୁଖୁରୁ କରବା। ସେଥି ସାହାଯ୍ୟ କିଏ କରବେ? ଆମର କ୍ଷମତା ଅନୁସାରେ ଆମେ ସାହାଯ୍ୟ କର୍ମା, ସେମାନଙ୍କର କ୍ଷମତା ଅନୁସାରେ ସାହାଯ୍ୟ କରବେ। ଯେନ୍ତା କି ବାଉଁଶଟା ଯଦି କୁଆଁଥି ପଡଲେ ସହି ଯିବା କଥା, ବାଉଁଶଟା ଯଦି ଖପରେ ଟିକେ ରହିଛି, ଇସି ଦେଲେ ସହି ଯିବା କଥା, ଆଜବେଷ୍ଟର କିଛି ଅସୁବିଧା ନାଇଁ, ସହି ଯିବା କଥା, ବେଲେ କାମଟା ସୁରୁଖୁରୁରେ ହେଇଯିବା। ଯଦି ଏତ୍କି ଜିନିଷ୍ ଧ୍ୟାନ ଦେବେ, ବେଲେ କେନ୍ସି ବି କାମ ହେବା। ସେ ଫାଇଦା କାଣା ଅଛି? ସେ ତାଙ୍କ ଘରର କାନ୍ଥି ନି ଫାଟେ କି ଆମର ଯେନ୍ ଅଛେ, ଆମ ଘରର କାନ୍ଥି ନି ଫାଟେ, କୁଆଁ ଦି ନି ପଡେ କି ଘର ଦି ନି ପଡେ କି ରୋଡ ଦି ନି ପଡେ। ବାସ୍, ଏସବୁ ଧ୍ୟାନ ଦେଲେ କେନ୍ସି ବି କାମ କରାଯିବା। ଏଇଟା ଉଦାହରଣ ଗୁଟେ ଦେଲି, ଆଉ ବି ଉଦାହରଣ ଅଛି, ଯେନ୍ଟା ଆପଣ ଭାବି ଚିନ୍ତି ପାରବେ, ସେ ଉଦାହରଣ ଦେଇକରି କାମ କରିପାରବେ। ତ ମୁଇଁ କେନ୍ତା ବୁଝାଲି, ଆପଣ କମେଣ୍ଟ ବତାବେ ଆଉ ମତେ କମେଣ୍ଟ କରିବେ। Thank you. ଜୟ ହିନ୍ଦ, ଜୟ ଭାରତ, ଟାଟା, ବାଏ।